ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧିକାକୁ ବେଟି ଏକାନ୍ତ ଯୁଗେ ଯେ। ଇମା, ଇଟା କେନ୍ତା ହେଲା? କେତେ ବଜେର ଘଟଣା? ଆରେ ସଜନୀ ସଜନୀ ବୋଲି କିଏ ଡାକ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ମୋର୍ ପକାଇ ସଜନୀ ସଜନୀ ବୋଲି କିଏ ଡାକ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ଲୋ ଚଞ୍ଚଲା, ମରାଲା ଗଲା ବେଲା ପକେଟ ଲୁଟଲା ଲୋ। ଏତ୍କି ରାତି କେ ଆସିଛୁ, ସଜନୀ ବୋଲି ଡାକୁଛୁ। କିଏ ଲୋ ତୁଇ ସଜନୀ ବୋଲି ଡାକୁଛୁ? ଆରେ ରସେଇ ବସେଇ କହେ ସେ ରସିକ ପିଲା, ଆରେ ରସେଇ ବସେଇ କହେ ସେ ରସିକ ପିଲା ଲୋ। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି। ତତେ ମୁଇଁ ଖୁଜି ଆଏଲି। ଆର୍ କେନ୍ ପରା କେନ୍ ଗଲି ନୁରୁଥିଲୁ ଲୋ ନିଆଲି, ମୋର୍ ଛଏଲି ଖୁଜୁଥିଲୁ ରେ ନିଆଲି। ଆର୍ କେନ୍ ପରା କେନ୍ ଗଲି ନୁରୁଥିଲୁ ଲୋ ନିଆଲି, ମୋର୍ ଛଏଲି ଖୁଜୁଥିଲୁ ରେ ନିଆଲି। ଆରେ ଅଧମ ରସିକ ସାହୁ ଗୀତରେ ଲେଖିଲା, ଆରେ ଅଧମ ରସିକ ସାହୁ ଗୀତରେ ଲେଖିଲା ଲୋ। ନା ଗୋ ମାମୁଁ। ମା, ଏତ୍କି ରାତି କିଏ ଗୁଟେ ଆସିଛନ୍ ଆଉ ଆମର୍ ବାଟ୍ ଦୁଆରେ ସଜନୀ ସଜନୀ ବୋଲିକରି ଡାକ୍ ଦଉଛନ୍। ମା, ଆମର୍ ସଜନୀ ହେଲେ ତ ଆମେ ଚାରି ଦିଗେ ଚାରିଟା ତାଲା ପକେଇଛୁଁ। ଆମର୍ ସଜନୀ ଯଦି ହେବେ ବୋଲେ ତାଲାକେ ଖୁଲିକରି ଘରକେ ଆସି ପାରବେ। ମା, ଅଲଗା କେ ଯଦି ଜଣେ ହେବେ ବୋଲେ ଆମର୍ ତାଲା ବି ଖୁଲି ନାଇଁ ପାରନ୍ କି ଘରକେ ବି ଆସି ନାଇଁ ପାରନ୍। ସତ୍ କଥା ରେ ମା। ନା ଗୋ ମାମୁଁ। କାଁ ବୋଲଛନ୍? ଏ ମା, ତାକର୍ ଚାରି ଦିଗେ ଚାରିଟା ତାଲା ପକେଇଛୁଁ। ତାଲା ହେଲା? କୁଚି ଆନିଛ ଭା? ତୋଟା ଅଛି ଗାଡ଼ି କୁଚି। ଏ ମା, ବୋଲେ ଚାରି ଦିଗେ ତାକର୍ ଦେବତା ରଖିଛନ୍ ଯୁଗୁଆ। ଯୁଗୁଆ। ସେମାନକେ ଯଦି ଜୁହାର ବିନତି କର୍ମା ବୋଲେ ଘରକେ ଯାଇ ପାରମା। ନା, ଯାଇ ନାଇଁ। ଯାଇ ନାଇଁ ପାରୁଁ ପୁତା। ବୋଲେ ଏନ୍ତା ଜୁହାର ବିନତି କର୍ମା? ହଏ, ହଏ ଗୋ। ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି, ପୂର୍ବ ଦିଗେ ଦାତା ହର ଯୋଗୀ ଅଛନ୍ତି। ଦେଖି ରାଧିକା ଚଞ୍ଚଳ। ଆର୍ ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଲି ଫଗୁ ଫକଲା, ଆର୍ ପୂର୍ବର ସାଙ୍ଗ ଦେଖିକରି ମୋର୍ ଛାତିଟା ଧକ୍ କଲା। ଏ ମା, ଥୁକି ହ, ଥୁକି ହ, ନେଇ ଧକେନ ନା କି? ଏ, ଘର ବନ୍ଦ, ବାହାରେ ଝୁଟି ଆଗଡବା ପଇ ମେଲା। ତୁମର ବାରାଡ଼ୋ ଚୋର ସମେଜନ ହେ ସିଂଦୁଆରେ ଦଉଛ ତାଲା, ଏଡ଼େ ରାବେ। ତମର ଇଆଡ଼େ ଯେ ଭଙ୍ଗା ହେଇଛେ, ହାଡ଼େ ତାଲା ଦେବ ଯେ ରହେବା। ମା, କେନ ସେ ଦେସନ୍? ହେନା ଦେସନ୍। ମା, ଜାନଲି ସଖୀ ତୋହରି ମାୟା, ଭିତରେ କପଟ ଉପରେ ଦୟା। ଓଏ। ଉପରେ ଉପରେ ବସ ବସ ବସ, ତମର ହେ ଭିତରେ ଭିତରେ କର କସ। ହେବା ନାଇଁ। ଏ ପୁଟକି ମାରିଲ ରେ, ଆରେ ଝୁମକା ଲଗା ପଇରି। ମା, ତୋର କଥା ମୁଇଁ ଜାନିଛେଁ, ତତେ ଗାଧଲା ଘାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି, ଆର୍ ସେ ହେଣ୍ଡୁଆ ଲଗା ଝୁରି। ଏ, ମିର୍ଚା ଟିପଲେ ଅନେ, ଆମେ କହେଲେ ଚତୁରାସ, ତୁମେ କହେଲେ ବନେ। ମା, ଯା କହେଲ, କହେଲନ, ଆରେ ଗୋଡ଼କେ କସନା ପାଏଲାନ। ନାଲୁ ମକର, ହଁ। ଆମର କଥାକେ ହେତାସ? ଆମର କଥାକେ? ହଏ। ଖାଇଲା ବେଲେ ହେତାସି, ଶୁଇଲା ବେଲେ ହେତାସି, ଆର୍ ହଗି ବେଲେ ବି ହେତାସି। ହଗି କାଣା ବୋଲସି ରେ? ନା ଗୋ ମାମୁ, ଓ। ମୁଇଁ ନାଇଁ ଜାନି। ତୁଇ କି ଗୋବର ବୋଲବୁ? ଶିଖେଇ ଦେବୁ। ମାରଲୁ କା ଇଂଲିଶ ମିଡିୟମ ପାଠ ପଢ଼ବ ଲାଗେ ନାଇଁ ବୋଲ। ନା ଗୋ ମାମୁ। ମା, ଆମର ମକର ଆର୍ ମୁଇଁ ଗୋ ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ଓ, ସେ ଛୋଟ ବେଲେ? ହଏ। ହଏ, ହଏ। ଯାହେଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ହଏ। ମା, ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ହଏ। ଦେଖ ତ, ଯେନ୍ ଦିନ ମୋର ମକର ବିହା ହେଲେ ଗୋ, ହଏ, ହଏ। ମା ଘରୁ ଶାଶ ଘରକେ ଗଲେ, ସେତ୍କି ଦିନୁ ସବୁ ଛୁଚାଟା। ଆରେ ଚନା ଘିଚି ଗଲା ଗଲେ କଞ୍ଚାଟା। ଏ କଞ୍ଚାଟା। ଇଟା ତା ପୁଚଡ଼ିଟା କାଁ? ତୋରଟା ପୁଚଡ଼ିଟା, ତୋର ବିହନ ଠିକ୍ ନାଇଁ ନା। ତୋରଟା ପରେ। ତୋର ବିହନ ଗଲାନ। ସେଲୁଆ ହେଇଯାଉଛେ। ମା, ଇଟା ମୋର ମକର ପହେଲା ହେଇକିରି ଆସିଛନ୍। ହଏ। ଦେଖ ତ, କାଁ ହେଲା ଯେ ଆସିଛନ୍ ଯେ ପଚରେ ଦେଖତେ କେଁ ବୋଲୁଛେଁ। ପଚରେ ଦେଖ, କାଁ କି ତମର ମନ ଗା ଧୁକୁର ପୁଚୁର, ଧୁକୁର ପୁଚୁର ହଉଥିବା? ହଏ ଗୋ, କେଭେ ନେ, କାଲେ ନେ, ଏତେ ନିଶା ରାତି ଆସିଛନ୍ ଯେ। ହଏ। ମା, ଛୋଟ ବେଲର କଥା ଦେଖିଲି ଯେ ତାହାକୁ କେତେ ସୋର ଲାଗୁଛେ ଜାନିଛ? ଏ ବାଲି ଲାଗ, ଆମେ କେନ୍ତା ମୋର ସଡ଼ୁ, ଆମେ କେନ୍ତା ସୋର କରୁ ନା?